Hello everyone, welcome to my channel Mama's World Param. ମୋର୍ ଭିଡିଓଜ୍ ମାନକୁ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ମେନି ମେନି thank you. ଆଉ ଯେତେ ବି ନୂଆ ସବସ୍କ୍ରାଇବର ଜୁଡ଼ିଛନ୍, ସେମାନଙ୍କୁ ବହୁତ ବହୁତ ୱେଲକମ୍। ଆଜିର ଭିଡିଓ ଟିକେ ଅଲଗା ଅଛେ। ଆଜିର ଭ୍ଲଗ୍‌ରେ ମୁଇଁ ଆପଣମାନଙ୍କୁ ଦେଖାମି ଆମେ କାଣା ଖାଇସୁଁ। ଆଜି ମୁଇଁ ଗୁଟେ, ଯେହେତୁ ଏବେ ଖରା ମାସ ଆସିଗଲାନ ଆଉ ପଣସ ମିଲସି, ତ ମୁଇଁ ଆଜି ବନାମି ପଣସର ଗୁଟେ ସ୍ପେଶାଲ ତରକାରୀ, ପଣସ କଷା। ତ ପରମର ଖାନା ତ ସବୁ ସେଇ ସେମ୍ ହିଁ ରହୁଛେ, ମିକ୍ସ ଆଣ୍ଡ ମ୍ୟାଚ୍ କରିକିନା ଯେନ୍ ଯାହା ମୁଇଁ ଦେଖାସି, ଦେଖେଇ ସାରିଲିନ ଅଲରେଡ଼ି। ତ ଆଜିର ଲଞ୍ଚରେ ମୁଇଁ ଦେଖାମି ଯେ ମୁଇଁ ଆମର୍ ଲାଗି କାଣା ବନଉଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍। ଆଉ ଏବେ ବାଜୁଛେ ସକାଲର 11। ପରମ ଏବେ ବ୍ରେକଫାଷ୍ଟ ଖାଇକିନା ଶୁଇଛେ। ସେ ଆଜି ବ୍ରେକଫାଷ୍ଟରେ ଖାଇଥିଲା ମଡ଼ିଆ ଆଉ ଖଜୁରର ଗୁଟେ ପୋରେଜ୍। ସେଟା ଖାଇକିନା ସେ ଶୁଇଛେ। ଆଉ ପରମ ଯେତେବେଲେ ଶୁଇଥିସି, ତାର୍ ପାଖେ ଆମେ କିଏ ନା କିଏ ଫ୍ୟାମିଲିର ଜଣେ ନା ଜଣେ ତାର୍ ପାଖେ ଥିସୁଁ। କାଏଁ କି ଏବେ ସେ ଉଠିକିନା ବସବାର ଷ୍ଟାର୍ଟ କଲାନ, ତ ସେ ଉଠିକିନା ସିଧା ରଙ୍ଗି ରଙ୍ଗି ପଲେଇ ଆଏସି ଆଉ ପଡ଼ବାର ଚାନ୍ସେସ୍ ଥିସି, ତ ହେଥିର୍ଲାଗି ଆମେ ତାର୍ ପାଖେ ସବୁବେଲେ ଜଣେ ନା ଜଣେ ବସିଥିସୁଁ। ତ ଆଜି ମୁଇଁ ବନାମି ଲଞ୍ଚ, ଆଉ ଲଞ୍ଚରେ ମୁଇଁ ତ ବନାମି ଆଜି ପଣସ କଷା, ତାର୍ ସାଙ୍ଗେ ଆଉ କାଣା ବନଉଛେଁ ଆପଣ ଆଗକେ ଦେଖିଲେ ଜାନବେ। ଆଉ ପରମ ଉଠି ସାରିଲା ପରେ ତାକେ ଗୁଧା ହେବା, ଆଉ ତାର୍ ମୁଇଁ ଖିଚଡ଼ି ଅଲରେଡ଼ି ବନେଇକିନା, ଖିଚଡ଼ି ତ ନାଇଁ, ସରି, ଡାଲମା ବନେଇକିନା ରେଡ଼ି କରିଦେଲିନ, ଯେନ୍ଥିରେ କି ମୁଗ୍ ଦାଲ୍, ଗାଜର, ପପିତା, ଆଲୁ, ଟିକେ ଘି, ଟିକେ ନୁନ୍ ଆଉ ଟିକେ ହଳଦୀ ଦେଇକିନା ମୁଇଁ ପ୍ରିପାରେସନ୍ କରିକିନା ତାର୍ ରଖିଦେଇଛେଁ। ସେ ଉଠଲେ ଗାଧବା, ଆଉ ଅରାଉଣ୍ଡ ଯେତେବେଲେ ଗାଧି ସାରିଲା ପରେ ସେ ଖାଇବା, ଖାଇକିନା ଫେର୍ ଟିକେ ଖେଲିକିନା ସେ ଶୁଇସି। ଆଉ ଚାଲୁନ୍ ଆମେ ଦେଖମା ଆମର୍ ଭ୍ଲଗ୍। ପଣସ ଛୋଟ ଛୋଟ ପିସ୍ କାଟିକିନା, ପଣସ ଆଉ ଆଲୁକେ ଛୋଟ ପିସ୍ କାଟିକିନା ହେଟାକେ ଧୁଇ ଦେଇଛେଁ। ସାଇଡ୍ ଏଟା ଦାଏଲ୍ ବନୁଛେ। ଆଉ କଟା ପଣସ ଆଉ ଆଲୁକେ ଧୁଇ ସାରିଲା ପରେ ଏଟାକେ ଆମେ ବଏଲ୍ କର୍ମା। କଢ଼େଇରେ ମୁଇଁ ଏଇଟା ଟିକେ ପାନି ଦେଇକିନା, ଟିକେ ନୁନ୍ ଦେଇକିନା ଏଇଟା ସିଝାବାର୍ ଲାଗି ବସେଇ ଦେଇଛେଁ। ଇଆଡ଼ୁ ଏଇଟା ସିଝଲା ବେଲେ ଆମେ ରେଡ଼ି କରିଦେମା ମସଲା। ମସଲାର ଲାଗି ପିଆଜ, ଲେସୁନ୍, ଜିରା, ଦୁଇ ପିସ୍ ଦାଲଚିନି, ଟିକେ ତେଜ୍ ପତର, ଗୁଟେ ଲବଙ୍ଗ, ଟିକେ ଇଲାଇଚି, ଯେନ୍ ଖଡ଼ା ମସଲା ମାନେ ଥିସି, ସେଟା ସବୁ ଦେଇକିନା ଗ୍ରାଇଣ୍ଡିଙ୍ଗ କରିକିନା ତାର ପେଷ୍ଟ କରିଦେମା। ଆଉ ଟିକେ ଅଲଗା କଟା ପିଆଜ ଆଉ ଟମାଟର ଆମେ ରଖିଦେମା। ମସଲା, ପିଆଜ ଆଉ ଟମାଟୋ ଏଇଟା। ପଣସ ଯେନ୍ ସିଝି ସାରିଲା ପରେ ପଣସଟା ବହୁତ ନରମ ବି ନାଇଁ ସିଝବାର କଥା କି ବହୁତ ଟାନ୍ ବି ନାଇଁ ରହବାର କଥା। ହେଥିରେ ମୁଇଁ ମିଶେଇ ଦେଲି ଟିକେ କର୍ନଫ୍ଲୋର, ଟିକେ ନୁନ୍, ଟିକେ ହଳଦୀ ଆଉ ତାପରେ ଏଟାକେ ମୁଇଁ ଛାନିଦେମି। ତେଲରେ ଭାଜଲେ ବି ହେସି, ବଟ୍ ମୁଇଁ ଆଜି ଟିକେ କଷିକିନା କରମି ସ୍ପେଶାଲ, ତ ହେଟାକେ ମୁଇଁ ଛାନିଦେମି। ଏଇଟା ମିକ୍ସ କରି ସାରିଲା ପରେ ହେଥିରେ ଟିକେ ମସଲା ପାଉଡର ବି ଦେଇଦେଲେ ହେବା। ମସଲା ପାଉଡର ଟିକେ ଦେଇକିନା ଭଲସେ ମିଶେଇକିନା ମ୍ୟାରିନେଟ୍ ହେଇ ସାରିଲା ପରେ ହେଟାକେ ଛାନିଦେମା। ଛାନି ସାରିଲା ପରେ ଆମେ ମସଲା କଷମା। ପଣସ ଆଉ ଆଲୁ ଛାନି ସାରିଲା ପରେ ତେଲ୍ ଟିକେ ନେମା, ଟିକେ ତେଲ୍‌ରେ କଟା ପିଆଜ ଦେଇଦେଲି। ପିଆଜକେ ହେଟା ଲାଲ୍ କରମି। ପିଆଜ ଲାଲ୍ ହେବାର୍ ତକ୍ ହେଟା ଟିକେ ଭାଜବେ। ଲାଲ୍ ହେଇସାରିଲା ପରେ, ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଇସାରିଲା ପରେ ହେଥିରେ ବାଟଲା ମସଲାକେ ଆଡ୍ କରିଦେବେ। ବଟ୍ ବାଟଲା ମସଲା ହେଟା ଭଲସେ ଭାଜି ହେବାର୍ ଅଛେ, ଭଲସେ ହେଟାକେ କଷବେ ତେଲ୍‌ରେ। ତେଲ୍‌ରେ ହେଟା ଟିକେ ବ୍ରାଉନ୍ ବ୍ରାଉନ୍ ଦିଶଲା ପରେ ହେଥିରେ ଆମେ ଦେଇଦେମା ହଲ୍‌ଦି ଆଉ ଆପଣ ଯେନ୍ ମସଲା ୟୁଜ୍ କରସନ୍, ଏଭରେଷ୍ଟର ମିଟ୍ ମସଲା ବି ଭଲ୍ ଲାଗ୍ସି ପଣସରେ ଦେଲେ, ନା ହେଲେ କେନ୍ସି ବି ଭେଜିଟେବଲ୍ କରି ପାଉଡର ବି ଦେଇଦେଲେ ହେବା। ମୁଇଁ ଏଥିରେ କରି ପାଉଡର ଦେଇଛେଁ। ହେଟା ଦେଇକିନା କଷବେ, କଷି ସାରିଲା ପରେ ଟମାଟୋ ଦିଆହେବା। ଟମାଟୋ ଦେଇକିନା ଫେର୍ ଆଉ ଘେ କଷବେ, କଷି କଷି ତାପରେ ଯେତେବେଲେ ଟମାଟୋ ମିଶିଯିବା ଆଉ ତେଲ୍ ଛାଡ଼ି ବସବା, ତାର୍ ପରେ ଯେନ୍ ପଣସ ଆଉ ଆଲୁକେ ଆମେ ଯେନ୍ ଛାନିଛୁଁ, ହେଟା ହେଥିରେ ମିଶା ହେବା। ମିଶିକିନା ଫେର୍ ଭାଜ୍ମା, ତାକେ ମସଲା ସାଙ୍ଗେ ଭଲସେ ମିଶାମା ଆଉ କଷମା। କଷି ସାରିଲା ପରେ ନିଜର୍ ଯେନ୍ କରି ଅଛେ ପଣସ କଷା, ପଣସ କଷାର ଗ୍ରେଭିଟା, ତାର୍ ଥିକନେସ୍ ନିଜର୍ ହିସାବରେ କରବେ। ମୁଇଁ ବେଶୀ ପାନି ନାଇଁ କରିକି ବେଶୀ ଶୁଖା ନାଇଁ କରି, ମୁଇଁ ମିଡ଼ିୟମ୍ ଲଟପଟ ଟାଇପ୍‌ର କରିଛେଁ। ପରମ ଇଟା ଗାଧିକିନା ରେଡ଼ି ହେଇଗଲାନ ଲଞ୍ଚ କରବାର୍ ଲାଗି, ତାକେ ମା ଗୁଧେଇ ଦେଲେ। ଆଉ ଏବେକା ଯେନ୍ ସେ ଡାଲମା ଖାଇସି, ଭେଜିଟେବଲ୍ ୱିଥ୍ ମୁଙ୍ଗ ଦାଲ, ସେ ଡାଲମାଟା ଏଟା ଖୁଆବାର୍ ଟାଇମ୍ ହେଇଗଲାନ, ଯେନ୍ଟା କି ବହୁତ ଡିଫିକଲ୍ଟ କାମ ଏ ପରମକେ ତାର୍ ଲଞ୍ଚ ଖୁଆବାର୍। ତ ମା ଆଉ ମୁଇଁ ମିଶିକିନା ଏଟା ତାକେ ଏବେ ଲଞ୍ଚ ଖୁଅଉଛୁଁ। କିଏ ଖାଇଲା, କିଏ ଖାଇଲା? ମୋବାଇଲ ଦେଖ, ମୋବାଇଲ ଦେଖ। ଆରେ, ଆରେ, ସେ ଗିନି ଆଣି, ମୋବାଇଲ ଦେଖ। ଗିନି, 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 ଗିନି। ଗିନି, ହଁ, ଠିକ ଅଛି। ଡିଫିକଲ୍ଟ ଛୁଆଙ୍କୁ ଖାବାର୍। So difficult to make you eat, so difficult. ଖାଇଦେ ବେବି, ଖାଇଦେ। ଖାଇଦେ, ମାମା କରିଦେ। ମାମା କରିଦେ, ମାମା କରିଦେ। ପରମ ଦିନେ ଦିନେ ଲଞ୍ଚ ବିଲକୁଲ ବି ଖାଇବାର୍ ଲାଗି ରାଜି ନାଇଁ ହୁଏ, ତାକେ ତାର୍ ମୁଡ୍ ନାଇଁ ଥାଏ କି କାଣା ହେସି କେ ଜାନେ, ଆଉ ଦିନେ ଦିନେ ଖାଇ ପକାସି। ଆଜି ତାର୍ ମୁଡ୍ ବିଲକୁଲ ବି ନାଇଁନ। ଆମେ ଆମର୍ ଲେଭେଲ୍ ବେଷ୍ଟ ଟ୍ରାଏ କରି ସାରିଲୁନ ତାକେ ଖୁଆବାର୍ ଲାଗି, ବାକି ସେ ଖାଇବାର୍ ଲାଗି ନାରାଜ। ତ ଏବେ ଆମର୍ ବି ଲଞ୍ଚ ରେଡ଼ି ହେଇ ସାରିଲାନ। ତ ପରମକେ ଯାହା ଖୁଆଇ ସାରିଲୁଁ, ତାରପରେ ଏବେକା ଆମେ ଆମର୍ ଲଞ୍ଚ କରି ପକାମୁ। ଆମର୍ ଲଞ୍ଚରେ ଆଜି ହେଇଛେ ଭାତ, ଦାଏଲ୍, ବାଇଗନ ଭଜା, ଶାଗ୍, ଟିକେ ସାଲାଡ୍, ପଣସ ତରକାରୀ ଆଉ ଦହି। ତ ଆଜିର ଲଞ୍ଚ କେନ୍ତା ଲାଗଲା? ଡେଲିସିୟସ୍। ଭଲ ଲାଗଲା? ପଣସ ତରକାରୀ? ତ ଆଜିର ଲଞ୍ଚ ତ ସମସ୍ତଙ୍କୁ ଭଲ୍ ଲାଗଲା। ମା, ବାପା, ପରମର ଡ୍ୟାଡି, ସମସ୍ତଙ୍କୁ ଆଜି ଲଞ୍ଚ ଟେଷ୍ଟି ଲାଗଲା, ପଣସ କଷା ବି ଭଲ୍ ଲାଗଲା। ତ ଏଇଟା ଥିଲା ଆଜିର ଭ୍ଲଗ୍। ଆଉ ଯଦି ଆପଣଙ୍କୁ ଆଜିର ଭ୍ଲଗ୍ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ପଣସ କଷାର ରେସିପି ଆପଣ ବି ଟ୍ରାଏ କରୁନ୍ ଆଉ ଆପଣଙ୍କର କେନ୍ତା ବନଲା କମେଣ୍ଟ କରିକିନା ଜଣାବେ। ଆଜିର ଭିଡ଼ିଓ ଦେଖବାର୍ ଲାଗି many many thank you. Stay tuned for such more videos. Thank you so much for watching. We'll meet soon. Bye bye.